ମୋର୍ ସମସ୍ତେ ଭାଇ ଭଉଣୀ ମାନକେ ମୁଇଁ ଜୁହାର କଲିନି। ଆରି ସବୁ ଲୋକକେ ଏ କଥା ଜାନା ଯେ ମୋର୍ ଗୋଟେ ଚ୍ୟାନେଲ୍ ଅଛେ, ଆରି ସେଇ ଚ୍ୟାନେଲ୍ ଲଗେ ମୁଇଁ ଦେଶିଆ ଭାଷାର୍ ମାପ୍ରୁ କଥା କହିତେ ରହିଲି, ଆରି କହିଲିନି। ଏବେ ମୁଇଁ ମନେ ପାଞ୍ଚଲି, ଆରି ମନେ ଥିର୍ କଲି ଯେ ମୁଇଁ ଏ ଦେଶିଆ କଥା, ଦେଶିଆ ଭାଷା ଲଗେ ମାପ୍ରୁ କଥା କହିଲିନି, ତେବେ ସବୁଦିନ ଦିନକେ ଗୋଟେ କାଏଟା, ଗୋଟେ କି ଦୁଇଟା, ତିନିଟା, ଆରି ମାପ୍ରୁ କଥା କହିବାକେ ମନ୍। ତେବର୍ କିନେ ମୁଇଁ କାଇ କଲି ବୋଲେ, ମାପ୍ରୁ କଥା, ଦେଶିଆ କଥା, ଆର୍ ଦେଶିଆ ମେସେଜ୍, ଆର୍ ଗୋଟେ ଚ୍ୟାନେଲ୍ ନୂଆ ଲଗେ ତିଆର୍ କଲି। ଆର୍ ସେ ଚ୍ୟାନେଲର ନାଁ ୟୁଟ୍ୟୁବ୍ ଲଗେ ମୁଇଁ ସତ୍ କଥା ସୁନା ବୋଲି ସେ ଚ୍ୟାନେଲର ନାଁ ଦେଲି। ଆରି ଏ ସତ୍ କଥା ସୁନା ବୋଲି ଯେଉଁ ଚ୍ୟାନେଲ୍ ନୂଆଟା ଖୋଲି ଅଛି, ସେତି ଖାଲି ଏ ଦେଶିଆ ଭାଷାର ମାପ୍ରୁ କଥା ସେ ସେତି ଅପଲୋଡ଼ କରବି। ଆର୍ ଏ ଦେଶିଆ ଭାଷା ଯେତ୍କି ମାପ୍ରୁ କଥା ମାନେ ଅଛେ, ତାକେ ନିମାନ ସାଙ୍ଗେ ଆରି ବୋଲ୍ ଭାବେ ବୁଝାଇ ଦେବି ଲୋକମାନକେ। ତେବର୍ କିନେ ଗୋଟେକ୍ ଦିନେ ଗୋଟେକ୍ ବୋଲି ନାଇଁ, ଯେତ୍କି ବେଲା ମାପ୍ରୁ ମକେ ସୁଯୋଗ ଦେଲାନି, ଆରି ମାପ୍ରୁ ମକେ ଶିଖାଇଲାନି, ସେ କଥାକେ ମୁଇଁ ଶିଖାଇବି ବୋଲି ମନ୍ କରି ମୁଇଁ ଗୋଟେ ଦେଶିଆ ଚ୍ୟାନେଲ୍, ସତ୍ କଥା ସୁନା ବୋଲି ଏବେ ଗୋଟେ ନୂଆଟା ତିଆର୍ କଲି ଅଛି। ଆର୍ ସେତି ଖାଲି ଦେଶିଆ ଭାଷା ଲଗେଇନି ଏମିତି ସେ କଥା ହେବି। ଆରି ମାପ୍ରୁର୍ ଜୁନ୍ କଥା ମାନ ବାଇବେଲ୍ ଲଗେ ଅଛେ, ସେଟାକେ ବୁଝାଇ ଦେବି। ଜୁନ୍ ଭାଇ ଭଉଣୀ ମାନ ବୁଝି ନା ପାରଲାଇନି, ଆରି ମକେ ଯେଡ଼କି ବୁଦ୍ଧି ଜ୍ଞାନ ମାପ୍ରୁ ଦେଲା ଅଛେ, ସେ ମାପ୍ରୁର୍ ବୁଦ୍ଧି ଜ୍ଞାନ ସାଙ୍ଗେ ମୁଇଁ କହିଦେବି ବୋଲି ମୁଇଁ ମନ୍ କଲିନି। ତେବେ ମୋର୍ ଭାଇ ଭଉଣୀ ମାନ ଏତି ଆଉ ଆରି ଖାଇଟା ବୋଲେ, ସେ ନୂଆ ଚ୍ୟାନେଲ୍ ଲଗେ ମୁଇଁ ଦିନକେ ଏବେ ଅପଲୋଡ଼ କରବି। ତେବେ ମୋର୍ ଭାଇ ଭଉଣୀ ମାନକେ ମୁଇଁ ଅନୁରୋଧ କଲିନି ଯେ ସେମାନେ ଏ ନୂଆ ଚ୍ୟାନେଲ୍ ସତ୍ କଥା ସୁନା ବୋଲି ଆର୍ ସେଥି ମିଶା ସବସ୍କ୍ରାଇବ୍ କଲେ କାଇଟା ବୋଲେ ମୁଇଁ ଭିଡ଼ିଓ ତାକର୍ ତି ନ ପଠାଇଲେ ବି ସେମାନେ ନୋଟିଫିକେସନ୍ ପାଇକରି ଏଦେ ମୋର୍ ସବୁ ଚିଡ଼ତେ ଭିଡ଼ିଓ ଦେଖି ପାରବାଇ। ତେବେ ମୋର୍ ଗୋଟେ ଚ୍ୟାନେଲ୍ ତ ଆଗେଇନି ଅଛେ, SKS ministry ବୋଲି, ଗସ୍ପେଲ୍ ମିନିଷ୍ଟ୍ରି ବୋଲି। ତେବେ ସେଟା ଓଡ଼ିଆ କଥା, ଓଡ଼ିଆ ଲଗେ ସେତି ପ୍ରଚାର କରବି, ଓଡ଼ିଆ ବାକ୍ୟ ଦେବି ସେ ଚ୍ୟାନେଲ୍ ଲଗେ, ମୋର୍ ପୁରୁଣା ଚ୍ୟାନେଲ୍ ଲଗେ। ଆର୍ ଏବେ ଜୁନ୍ଟା ସତ୍ କଥା ସୁନା ବୋଲି ଜୁନ୍ ଚ୍ୟାନେଲ୍ ଖୋଲି ଅଛି, ସେତି ଖାଲି ଦେଶିଆ ଭାଷା ଲଗେ କହିବି ବୋଲି ଚିନ୍ତା କଲି ଅଛି, ଆର୍ ମନ୍ କଲି ଅଛି, ଆର୍ ପାଞ୍ଚଲି ଅଛି। ତେବେ ମୋର୍ ଭାଇ ଭଉଣୀ ମାନକେ ଆରି ସମସ୍ତେ ଲୋକେ ମୁଇଁ କହିଦେଲିନି ଯେ ଏ ଚ୍ୟାନେଲ୍ ଲଗେ ଯାଇ ଆରି ଏଟା ଦେଖିକରି ଗୋଟେ ସବସ୍କ୍ରାଇବ୍ ବି କରା, ଆରି ଜୁନ୍ଟା ଲେଖବାର ଅଛି କମେଣ୍ଟ ଲଗେ ସେଟା ଲେଖି ପଠାଇଲେ ମୁଇଁ ସେଟା ଦେଖିବି, ଆରି ନିଜକେ ଆରି ସଜାଡ଼ି ହେବି, ଆରି ଏମିତି କହିବାର ଅଛେ, ଏଟାକେ ଏମିତି ଧାରା ମାରା ଲଗେ ଆର୍ ବନାଇବାର ଅଛେ କି ଖାଇ ବୁଦ୍ଧି ଜ୍ଞାନ ଏଟା ଏମିତି ପାଇବାର ଅଛେ, ଆର୍ ଦେଶିଆ ଭାଷା ଲଗେ ଏଟାକେ ଏମିତି କହିବାଇ କି ଏଟା ଅଲପ ଭଲ୍ ରହିଲା ନାଇଁ କି କାଇଟା ଜୁନ୍ଟା ବି ଲେଖିକରି ମକେ ଅଲପ କହିଲେ ଭଲ୍ ରହେସି ବୋଲି ଭାବଲିନି। ତେବେ ମୋର୍ ଭାଇ ଭଉଣୀ ମାନେ, ନିଜର୍ ଭାଇ ଭଉଣୀ, କୋରାପୁଟିଆ ଭାଇ ଭଉଣୀ ମାନକେ ଆର୍ ମୋର୍ ନିଜର୍, ମୁଇଁ ଯାକେ ନିଜର୍ ବୋଲି ମନେ କଲି ଅଛି, ଆର୍ ସବକେ ଏତାଇଲିନି, ମୁଇଁ ପ୍ରାର୍ଥନା କଲିନି, ସେମାନକେ ସେ ମୁଇଁ ଏ କଥା କହିଲିନି, ଆରି ସେମାନକେ ମୁଇଁ ଜାନାଇ ଦେଲିନି ଯେ ମୋର୍ ଗୋଟେ ଏ ନୂଆ ଚ୍ୟାନେଲ୍ ବି ଖୋଲି ଅଛି ମାପୁର ପାଇଁ। ଆରି ମାପୁର ଲୋକମାନ ଯେମିତି ମାପୁର କଥା ବଡ଼େ ନିମାନ ସାଙ୍ଗେ ଆରି ବୁଝତ ବୋଲି ମୁଇଁ ଏଟା ଚେଷ୍ଟା କଲିନି। ତେବେ ଯେ ଜୁନ୍ଟା ବାବଦ ମକେ ଖାଇ ଦେବାର ନେବାର ନାଇଁ, ଜୁନ୍ଟା ଭାବଲେ ବାବଦ, ମାତର ସବୁବେଲେ ସବୁଦିନ ଏ ଦେଶିଆ କଥା କହି ମୋର୍ ଦେଶିଆ ଭାଇ ଭଉଣୀ ମାନେ ଅଛତ୍, ସେମାନକେ ବୁଝାଇ ଦେବି। ତେବର୍ କିନେ ଏ ଦେଶିଆ ଚ୍ୟାନେଲ୍ ବି ଆରମ୍ଭ କଲି। ଆର୍ ଦିନକେ ମୁଇଁ ଗୋଟେ କି ହଉ କି ଦୁଇଟା ହଉ କି ତିନିଟା ହଉ, ଯେନେ ଗଲେ ବି ଏଦେ ମୁଇଁ ସେବା କଲିନି, ଏଦେ ମୁଇଁ ଅମକ ଗାଁ ଲଗେ ଅଛି, ଏଦେ ଆକେ ମୁଇଁ ମାପୁର କଥା କହିଲିନି ବୋଲି ସବୁ ଭିଡ଼ିଓ ମାନ ସବୁ ପକାଇବି। ତେବେ ମୋର୍ ଭାଇ ଭଉଣୀ ମାନେ ସବୁ ଦେଖବାଇ, ଆର୍ ଦେଖିକରି ସେମାନେ ବି ମୋର୍ ପାଇଁ ପ୍ରାର୍ଥନା କରବାଇ। ଆର୍ ଚିଡ଼ତେ ଆମେ ମିଶିକରି ମାପୁର ସେବା କରି ଆଇସି। ତେବର୍ କିନେ ମୁଇଁ ଏ ଭିଡ଼ିଓ କହି ସବକେ ଜଣାଇଲିନି ଯେ ମୋର୍ ଆରି ଗୋଟେ ନୂଆ ଚ୍ୟାନେଲ୍ ଗୋଟେ ଏଦେ ଏବେ ଗୋଟେ 2 ଦିନ ହେଇସି, ସେଟା ସତ୍ କଥା ସୁନା ବୋଲି ଆରି ସେଟା ତିଆର୍ କଲି ଅଛି, ବେଶୀ ଦିନ ବି ନାଇଁ। ତେବେ ଗୋଟେ ହାଟ ବି ହେ ନାଇଁ ତା, ଗୋଟେ ସପ୍ତାହ ବି ହେ ନାଇଁ ତା। ତେବେ ଏ ସେ ନୂଆ ଚ୍ୟାନେଲ୍ ଲଗେ ଯାଇ ସେତି ଖାଲି ଦେଶିଆ ଭାଷା କଥା, ମାପୁର କଥା, ସେଟା ସୁନା, ଆର୍ ଦେଖା, ଆର୍ ଲାଇକ୍ କରା, ଆର୍ ସେ ଚ୍ୟାନେଲ୍କେ ବି ଆର୍ ସବସ୍କ୍ରାଇବ୍ କରା ବୋଲି ମୁଇଁ ସବକେ ଅନୁରୋଧ କଲିନି। ତେବେ ମୁଇଁ ଆଜି ବି କେତେଟା ଭିଡ଼ିଓ ଅପଲୋଡ଼ କରବି, ସେଟା ମିଶା ସବୁ ଲୋକ୍ ଦେଖିପାରସ। ଆର୍ ପ୍ରାର୍ଥନା କରା, ଏ ଚ୍ୟାନେଲ୍, ଏ ଦେଶିଆ ଚ୍ୟାନେଲ୍ ମାପୁରୁର କଥା ସବୁ ଲୋକ୍ ଜାନବାଇ। ତେବର୍ କିନେ ମୋର୍ ପାଇଁ ପ୍ରାର୍ଥନା କରା।